ପାତରଉଛ ଯେ ପହେଲା? ଆଗୋ ଶୁଣ ଗୋ ଦୂତୀ କା ଧନ, ଆରେ କହିଦେବ ମତେ ସେଥି କାରଣ ଗୋ। ହଏ, ହଏ। ଆଚ୍ଛା। ଆଗୋ ଶୁଣ ଗୋ ଦୂତୀ କା ଧନ। ଦୂତୀ କୃଷ୍ଣ ରାସ ଲୀଳା କାରଣ ଗୋ। ମତେ ସନ୍ଦେହ ଲାଗୁଛେ ଧନ ଦୂତିକା ଗୋ। ମତେ ସନ୍ଦେହ ଲାଗୁଛେ ଧନ ଦୂତିକା ଗୋ, ଦୂତିକା ଗୋ। ଆଗୋ ଦୂତୀ, କାଣା ହେଇଛେ ଜାଣିଛ? କାଣା ଗୋ ବା? ଆଗୋ କେଉଁ କୁଞ୍ଜରେ ସେ ଜାଣ, ରାସଲୀଳା ଭିଆଇଲେ ମୋର୍ ଧନ ଗୋ। କେଉଁ କୁଞ୍ଜରେ ଗୋ ଜାଣ, ରାସଲୀଳା ଭିଆଇଲେ ମୋର୍ ଧନ ଗୋ। ଏହା ବୁଝାଇ କହ ବହନ ଦୂତୀକେ ଗୋ। ମତେ ସନ୍ଦେହ ଲାଗୁଛେ ଧନ ଦୂତିକା ଗୋ, ଦୂତିକା ଗୋ। ଆର୍ କାଣା ଜାଣିଛ? କାଣା ଗୋ? ସଜନୀ ଗୋ, ଆର୍ ପୁରାଣେ ଥିବା ପ୍ରମାଣ, ଆଗୋ ପୁରାଣେ ଥିବା ପ୍ରମାଣ, ଗୋଟି ଗୋଟି କରି କହ ବହନା ଗୋ। ସବେ ଶୁନିବେ ମୋର୍ ସନ୍ତ ଜନ ଦୂତୀକେ ଗୋ। ସବେ ଶୁନିବେ ମା ବହେନ ଦୂତିକା ଗୋ, ଦୂତିକା ଗୋ। ସଜନୀ, ଯଦି ସେହି ଆମର ଦୂତୀ ସଜନୀ ଆଇଥିବ, ଆର୍ ତମେ ପ୍ରକୃତ ସେହି ଦୂତୀ ସଜନୀ, ତ କେଉଁ କୁଞ୍ଜରେ ରାଧା ସେଇ ଦୂତୀ ସଜନୀ ଆରୁ କୃଷ୍ଣ କରି ତାଙ୍କର ରାସଲୀଳା କରିଥିଲେ, ଏଇ କଥାଟି ବୁଝେଇ କହିଦେବ। ମାମୁ, ଏନ୍ତା ଲୁକ ମତେ ଭଲ୍ ଲାଗ୍ସି। ମତେ ବି। ଇ ବିଚରା ଦେଖ ତ, ଇଟା ଗୁଡ଼ର ଫାସ୍ ମେକେ ନଉଛନ୍ ଯେ। ଆଁ? ବାବୁ। ହଁ, ଗୁଡ଼ର ଫାସ୍ ମେକେ ନାଇଁ। ଆଗୋ କହେଲେ ତ ବିଶ୍ୱାସ କରମୁ। ଯାର ଇଜ୍ଜତ ନାଇଁ, ମହତ ନାଇଁ ଥିସି, ଏନ୍ତା ପର୍ସନାଲ ମ୍ୟାଟର ମାନେ ଏନ୍ତା ପାଞ୍ଚ ଲୁକେ ଆସିକିରି କହେସନ୍। ଆର୍ ଯାର ଇଜ୍ଜତ ମହତ ଥିସି, ଏନ୍ତା ପାଞ୍ଚ ଲୁକେ ପର୍ସନାଲ ମ୍ୟାଟର ଆସିକିରି କହେସନ୍? ପିଲାର ଇଜ୍ଜତ ତ ମତେ ଦେଇ ଦେଇଛେ ଭିତରେ। ହେତି ଲାଗି ମୁଇଁ ନାଇଁ କହୁଛେ। ଠିକ୍ କଥା, ଦୂତୀ କୃଷ୍ଣ ରାସ କହେମି। କେନ୍ ତିଥି, କେନ୍ ବାର, କେନ୍ ଦିନ ଥିଲା, ସବୁ କହେମି। ହେଲେ ରାଧା ନିକା ନାଇଁ ଯା, ମୁଇଁ ତୁମର ଠାନେ ରହେମି। ତୁମର ଠାନେ ରହେମି। ବୁଆ, ତୁଇ କେଭନୁ ରେ ବୁଆ? ନାଇଁ, ନାଇଁ, କେଭନୁ ଇଟା? ମାମୁଁ, କାଁ ବୋଲଛୁ କହ? କାଁ କରି ରାଧା ନିକେ ମୁଇଁ ଯାଉଥିମି? ମୁଇଁ ତ ତମର ଠାନେ ରହେମି, ପାଞ୍ଚ ଲୁକ୍ ଜାନଲେ ଆମର ଗାଁ ମାର। ଆଇ କିନି କନୁ ନା? ଯେ ମାମୁଁ, ମନ ଧ୍ୟାନ ଦେଇକରି ଶୁନୁଥ ବୋଲ। ଇଟା କେଭନୁ ଏନ୍ତା କରିଦେଲୁ? ମାମୁଁ ଗୋ, ହେବ, ତୁଇ ମତେ ବି ଏଇଟା ହରିବଂଶ ଗ୍ରନ୍ଥର କଥା। ଆଗୋ ମରନ ହରିଆ, ଏଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ ଗୋ, କାଥି ଲାଗି କହୁଛି ଜାଣିଛୁ? ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ପୁରାଣର କଥା, ପୁରାଣର କଥା, ପୁରାଣର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ପୁରାଣର କଥା, ପୁରାଣର କଥା, ପୁରାଣର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ ଗୋ, ଇ କୃଷ୍ଣଚନ୍ଦ୍ର ଭଗବାନ ତିଟେ କେନ୍ତା କରିଥିଲେ ଜାଣିଛ? ଆଗ ଦିନେ ଗଲ କୁଞ୍ଜ ବନ ଗୋ ମୋହନ ବଂଶୀ ବଜାଲ। ଦିନେ ଗଲ କୁଞ୍ଜ ବନ ଗୋ ମୋହନ ବଂଶୀ ବଜାଲ। ରାଧାର ନାମକେ ଧରି ଗୋ ଡାକିଲ ହେ ଗିରିଧାରୀ। ସହି ନ ପାରିଲା ବୃଷ, ସହି ନ ପାରିଲା ବୃଷ। ଭାନୁର ସୁତା ଗୋ, ଭାନୁର ସୁତା। ହେଇଟା ହରିବଂଶ ଗ୍ରନ୍ଥର କଥା। ହେଇଟା ହରିବଂଶ ଗ୍ରନ୍ଥର କଥା। ହେଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ, ଦିନଟେ କାଣା ହେଇଛି ଜାନିଛ? ଇ କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ କୁଞ୍ଜ ବନରେ ବଇଁଶୀ ବଜାଲେ, ସେ ବଇଁଶୀ ସ୍ୱନ ଶୁନିକରି ରାଧା ସହି ନାଇଁ ପାରଲେ। ଯେତେବେଲେ ସହି ନାଇଁ ପାରଲେ, କାଣା ଚିନ୍ତା କଲେ ସେ ରାଧା ଜାନିଛ? ଆଗ ରାଧା ମୋର ପାସକେ ଗଲା ଗୋ, କାହ୍ନୁକେ ଭେଟା ବଏଲା। ଇ ରାଧା ମୋର ପାସକେ ଗଲା ଗୋ, କାହ୍ନୁକେ ଭେଟା ବଏଲା। ତାହାର ଭୂଷଣ ପିନ୍ଧିଲି ଗୋ, ନଥିନୀ ବନମାଳୀ। ତାହାର ଭୂଷଣ ପିନ୍ଧିଲି ଗୋ, ନଥିନୀ ବନମାଳୀ। ରମଣ କରିଲା ମତେ, ରମଣ କରିଲା ମତେ, ନନ୍ଦର ବେଟା ଗୋ, ନନ୍ଦର ବେଟା। ଏତେ ଲାଜ ଲାଗୁଛି ନି? ହେଇଟା ହରିବଂଶ ଗ୍ରନ୍ଥର କଥା। ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମାଟି। ଯେତେବେଲେ କୁଞ୍ଜବନରେ ଦୂତୀ କୃଷ୍ଣ ରାସ ହେଇଥିଲା। ମାମୁଁ, କେନ୍ ତିଥି, କେନ୍ ବାର, କେନ୍ ମାସ ଥିଲା? ମାମୁଁ, ଧ୍ୟାନ ଦଉଥା। ଆଗୋ ଆଶ୍ୱିନ ପୂର୍ଣ୍ଣିମା ଦିନ ଗୋ ଗୁରୁବାର ଟେ ଜାଣ। ଇ ଆଶ୍ୱିନ ପୂର୍ଣ୍ଣିମା ଦିନ ଗୋ ଗୁରୁବାର ଟେ ଜାଣ। ତାରା ତମ ଗର୍ଭେ ପଡ଼ିଲା ଗୋ କନ୍ୟକାର ଜନମିଲା। 98 ପୃଷ୍ଠା ଦେଖ, 98 ପୃଷ୍ଠା ଦେଖ, 98 ପୃଷ୍ଠା ଦେଖ। ଇ ଚାନାଲ ଲେଖା ଗୋ, ଚାନାଲ ଲେଖା। ଆଗୋ ଖଲିଆକରର ବାପା। ଏ ବୁଆ, ତୁଇ କଲିଆକାରର ବୁଆ। ହଏ, କଲିଆକାରର ବୁଆ। କାଲ ମୁହେଁ ହାତ ତ। ଖଲିଆକାରର ବୁଆ ବଇନି। କଲିଆଟା ଯେ ଲଡ଼କି ହେଇଛେ। ହଏ, ହଏ। ମାମୁଁ ଗୋ, ହେଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ହି ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଏଇଟା ହରିବଂଶ ଗ୍ରନ୍ଥର କଥା। ବଏଲେ, ଆର୍ ରାଧା ନିକେ କାଣା କେ ଯିମି? ଆମେ ତ ଦୁଇ ଲୋକ ପତି ପତ୍ନୀ ହେ ରହେନା। ମାମୁଁ, ଯେ ବିଶ୍ୱାସ ଲାଗଲା କି ନି, ଏତେ ପ୍ରକୃତ ଆମର ଦୂତୀ ବୋଲି? ହଁ, ଯେ ଲାଗଲା। ଯେ ଲାଗଲା। କଥା। ଆରୁ ତମର ନା ଆମର ମନ। ବଏଲେ ମୁଇଁ ଜାନିଛେଁ, ମତେ ବଏଲେ କରସି। ଆର୍ ରାଧାକେ ବଏଲେ, ଆମା, ମାମା, ମାମା, ମାମା। ଆଇଁ, ଆଇଁ। ଆମେ ମାମା, ତମେ ତ ମାମାମ୍, ମାମାମ୍। ଆର୍? ମାମାମ୍ ବଏଲେ ବୁଝିଲ? ନି ବୁଝିନି। ମାମାମ୍ ବଏଲେ ବଡ଼ ମା। ମୁଇଁ ବଡ଼ ମା। ଆର୍ ରାଧା ତ ଆମ୍, ଆମ୍ ଗୋ। ବଏଲେ ମୁଇଁ ବଡ଼ ମା ହେନି ନ। ହଁ। ଆଦେ, ଆମର ବଡ଼ ମା ପାର୍ଟି ଅଛେ ଯେ। ଯେ ଆଗୋ ବାବୁ, ରାଧା ନିକେ ଯିମି ଠିକ୍ କଥା, ମୁଇଁ ଜାଣା ବନେ ତାଣା ଦେଇ ପାରବ ହେତକି ହେଲେ କରିଦିଅ। ହଁ, ତମେ ଇ କଥା କହେଲେ କେତେବେଲେ ଯାଇ ସାରତ ନା ପହଞ୍ଚି ସାରତ ନା। ସତେ? ଆହା, ମୋର ରସିଆ ପିଲା, ଆହା, ମୋର ରସିଆ ପିଲା, ଆ ରାଧା ଆଣି ଦେବି ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆ ଗୋ। ବାବୁରେ, ଏବେର ମୋର ମନ ଟିକେ ଥୟ ଲାଗଲା, ଶାନ୍ତିରେ ରହିଲା। ମୋର ବି ମନ। ଦେ, ଦାନ୍ତ ଦେଖାଇ ଦେ। ମୋର ହାର୍ଟ ବେଶୀ ଚଲୁଥିଲା। ତତେ? ଧକ୍ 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 କବାଟ ଧକ୍ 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 ଧକ୍। ହେଲେ ସାମାନ ଦେଖବୁ, କେନ୍ତା ଗହ ଗହ ଲାଗୁଛି ଜାନବୁ ନାଇଁ, ଏତେ ସାମାନ ଦେଲା କେ ହଦରି ବୁଝି। ମାମୁଁ ଗୋ, ମୋର ରସିଆ ପିଲା। ଆହା, ମୋର ରସିଆ ପିଲା। ରାଧା ଆଣି ଦେବି ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆ ରେ, ମତେ କାଣା ଲାଞ୍ଚ ଦେବ ଭଲା ରସିଆ ରେ। ଆହା, ମୋର ଦୂତିକା ଶୁଣ, ଆହା, ମୋର ଦୂତିକା ଶୁଣ, ଲାଞ୍ଚ ଦେବି ତୋତେ ଅନେକ ଧନ ରେ। ରାଧା ଆଣି ଦେ ମୋର ସଦନ ଦୂତିକା ଗୋ। ମାମୁଁ, ପିଲା ତ ଆନିଦେମି ବୋଲୁଛେ ନି। ହେଲେ ପିଲାକେ କାଣା କାଣା ମାଗମି ଜାନିଛୁ? ଆଗ ସିନ୍ଦୁର, କଜଲ, ଡିସ୍କୋ ଫିତା। ଆଗ ସିନ୍ଦୁର, କଜଲ, ଡିସ୍କୋ ଫିତା। ଏ ଭାଇ, ଫିତା ମାଖୁଛନ୍ ତାଲି। ଇ 2026ରେ ମାଖୁଛନ୍। ହଏ ଗୋ, ଫିତା ବେଲେ କାଣା? ମା, ଫିତା ବେଲେ ରିବିନ ଫିତା। ଆଗୋ, ଏବେ କାଲି ମିଲବାର ନାଇଁ। ଇ କାଲମୁହାଁ ସବୁ ଜାନିଛେ। ମାମୁଁ ଗୋ, ଆଗୋ ସିନ୍ଦୁର କଜଲ ଡିସ୍କୋ ଫିତା। ଏ ସିନ୍ଦୁର କଜଲ ଡିସ୍କୋ ଫିତା। ଆରା ରୁଆଣି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଏ ବାବୁ। ତଲେ ଖାଲି ଲାଲ କରବୁ। ହଁ, ମୁଇଁ ଅଲତା ନାଇଁ ମାଖଲେ, ମୋର୍ ବୟସ ଗଲେ ବି ପଛରେ ଦେଖ ନା ଗୋ, ଘରୁ ବାହାରେ ନା ଗୋ, ନାଉଲ କିଟେ ହଉଛେ। ଏ ମା, ତଲେ ଖାଲି ଲାଲ ନାଇଁ କରୁ, ଉପରେ ବି ଲାଲ କରିଦେମୁ। ଲିପଷ୍ଟିକ ବି ଆନି ଦେବୁ? ହଁ, ହଁ। ଆନି ଦେବୁ ତ ଦେଖମି ମା, ପରେ ଖସୁଆ ପାଡ଼େ ଆନି ଦେମି ବସି। କାହିଁ ପାଇବୁ ଗୋ, ଭାଙ୍ଗ ଟାକର। ଏଡ଼କିଟା ଗୁଟେ ଆନି ଦେମି ଯେ ବର୍ଷା ସାରା ମାଖୁଥିବୁ ଖାଲି। ମା ଗୋ। ଯେ ମାମୁଁ ଗୋ, ଆଗୋ ସିନ୍ଦୁର କଜଲ ଡିସ୍କୋ ଫିତା। ସିନ୍ଦୁର କଜଲ ଡିସ୍କୋ ଫିତା। ଆରା ରୁଆଣି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥା, ଆମର ଯୁଗେ ଯୁଗେ ଥିବା କଥା ରସିଆରେ। ଆହା, ମୋର ଦୂତିକା ସୁନା, ଯାହା କହେଲ ଆନି ଦେମି ମୋ ଧନ ରେ। ଆରୁ କିସ ମାଗବୁ ମାଗ ଧନ ସଜନୀ ରେ। ଆରୁ କିସ ମାଗବୁ କହ ଧନ ସଜନୀ ରେ। ମୁଇଁ ଜାଣା ବୋଲେ ତାଣା ଦେବୁ? ହଁ, ହଁ, ତମେ ଯାହା ବୋଲବ ତାହା ଦେମୁ। ଠିକ୍ ଅଛେ, ତମର ମୁଡ୍ ଖାଁ ବୋଲ ତ। ଆଗୋ, ଆମେ କାଇଁ ମୁଡ୍ ମୁଡା ଖାଇଯିମୁ? ତତେ ଦେଖଲା ମିତା ଲାଗୁଛେ, ପଛରେ ଦେଖ ତ ପଟେ ପାଇବୁ କାଁ ଯେ? ଗୋ, ମନୁଷ ମୁଡ୍ କିଏ ଖାଉଛେ? ତମେ ଜାଗା ବାବୁ, ହେତେ ସୁଲବାର ନାଇଁ, ଯାହିଁଟା ତାହିଁ ନାଇଁ କହେବୁ କାହିଁ ନା ଗୋ। ଯେ ରାଧା କେ ଆନ୍ ଦେମି ଠିକ୍ କଥା। ଏଲେ କେନେ ଥିବ? ଆଗୋ, ମୁଇଁ ହେ କଦମ ଗଛ ତଲେ ଥିମି। ହେନେ ତ ମଙ୍ଗଲା ବାଲା ମାନେ ଥିସନ୍। ମଙ୍ଗଲା ବାଲା। ମାମୁଁ ଗୋ, ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିମି ଧନ ରେ, ହେ ମୋର୍ ଦୂତୀ ଗୋ, ହେ ମୋର୍ ରାନୀ ରେ, ଧରି ଆନମୁ ରାଧିକା। ଆନ୍ତା ବାଟ ଆନଦେମି, ହେଲେ ମତେ ଧୋକା ଦେବନି ନା ଗୋ। ଆଗେ ହେଟାକେ କାଁ ଭାବସ ଗୋ? ଆମେ କେବେ ତମକେ ଠକିଛୁ? ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ।